ଜୁହାର। ପାଟନା ରାଇଜର ଇତିହାସ ଯେତ୍କି କହେଲେ ହେତ୍କି କମ୍। ପାଟନା ରାଇଜର ଦେବାଦେବୀମାନେ ପ୍ରତ୍ୟକ୍ଷ ହିସାବରେ ଆଗରୁ ପୂଜା ପାଉଥିଲେ। କହେସନ୍ ଯେ ସେତେବେଲର ମହାରାଜା ପୃଥ୍ୱୀରାଜ ସିଂଦେଓ 1915 ମସିହାନେ ବଲାଙ୍ଗୀରନେ ଥିବାର ସମଲେଶ୍ୱରୀ ମନ୍ଦିର ତିଆରି କରିଥିଲେ। ସେ ସମଲେଶ୍ୱରୀ ମା କେନ୍ତା ହିସାବରେ ଆସିଥିଲେ ଇନକେ, କେନ୍ତା କରି ପୂଜା ପାଉଛନ୍ ଆର୍ ଏତ୍କି ଦିନ ତକ୍ ମାଙ୍କୁ କେନ୍ତା ହିସାବରେ ସେବା କରି ଆସୁଥିଲେ, ସେ ବାବଦେ ଜାନମା ଆଜିର ଭିଡିଓରେ। ଆଜ୍ଞା, ଆପଣଙ୍କୁ ପରିଚୟ ଟିକେ ଦେବେ। ମୋର୍ ନାଁ ଶ୍ରୀ ସନ୍ତୋଷ କୁମାର ଦାସ, ମୁଁ ପାଟଣା ମହାରାଜାଙ୍କର ରାଜପୁରୋହିତ। ସମସ୍ତେ କହେସନ୍ ଯେ ବଲାଙ୍ଗୀରର ଅଧିଷ୍ଠାତ୍ରୀ ଦେବୀ ହେଉଛନ୍ ସମଲେଶ୍ୱରୀ ଆର୍ ତାଙ୍କୁ ରାଜା ଆଣିଥିଲେ ବୋଲିକିରି କହେସନ୍, ଯେତେବେଳେ ଗଡ଼ଜାତ ଅଞ୍ଚଳ ଚାଲିଥିଲା। ତ କେନ୍ତା ହିସାବରେ ରାଜା ଆଣିଥିଲେ ଆର୍ କେନ୍ତା କରି ଆସିକିରି ଇନ ଦେବୀ ପୂଜା ପାଉଥିଲେ, ତାର ବାବଦେ ଟିକେ କହୁନ୍। କଥାଟା ସମ୍ପୂର୍ଣ୍ଣ ସତ୍ୟ। ମୋର ରାଜପୁରୋହିତ ହେବାର ପ୍ରାୟ 43 ବର୍ଷ ହେଇଗଲା ମତେ, ମହାରାଜାଙ୍କ ରାଜପୁରୋହିତ ହେବାର। ସ୍ୱର୍ଗତ ମହାରାଜା ରାଜରାଜ ସିଂହଙ୍କ ଠାରୁ ମୁଁ ଏଇ କଥାଟା ଶୁଣିଛେ। ସେ ମତେ କହୁଥିଲେ ଯେ ଚୌହାନ ବଂଶଟା ଯେତେବେଳେ ଗଡ଼ସମ୍ବରରୁ ଏଠିକୁ ପଳେଇ ଆସିଲେ, ଏନେ ଶାସନ କଲେ ଆସିକରି, ଗଡ଼ଜାତ ଯେତେବେଳେ ଚାଲିଲା ଏଠି, ସେ ସମୟରେ ଇ ତାଙ୍କର ଦେବୀ ଥିଲେ ଆଶାପୁରା ଦେବୀ। ଆଶାପୁରା ଦେବୀ ଆଉ ତାଙ୍କର ନାଁ ଥିଲା ଶାକମ୍ଭରୀ। ତାଙ୍କୁ ଇଏ ସାଥିରେ ଧରିକରି ଆଣିଥିଲେ ଆଉ ଏନେ ତାଙ୍କୁ ସ୍ଥାପନା କରିଥିଲେ। ସେ ସମୟରେ ଇଏ ମନ୍ଦିର ନାଇଁ ଥାଇ, ଇଏ ମନ୍ଦିର ତ ଏବେ ଯେନ୍ ମନ୍ଦିରଟା ଅଛି, ସେତେବେଳେ ସେ ମନ୍ଦିର ନାଇଁ ଥାଇ? ନାଇଁ, ସେ ମନ୍ଦିର ନାଇଁ ଥାଇ। ଇଏ 1915 ସାଲରେ ପୃଥ୍ୱୀରାଜ ସିଂଦେଓ ଏଇ ମନ୍ଦିରଟା ତିଆରି କରିଥିଲେ। ଆଉ ମା ସମଲେଇ ହଉଛନ୍ ଚୌହାନ ବଂଶର ଇଷ୍ଟ ଦେବୀ। ଇଷ୍ଟ ଦେବୀ ହଉଛନ୍ ମା ସମଲେଶ୍ୱରୀ ରାଜାଙ୍କର। ହଁ, ରାଜାଙ୍କର। ଆଉ ଚୌହାନ ବଂଶର ଇଷ୍ଟ ଦେବୀ ହେଲେ ମା ସମଲେଶ୍ୱରୀ। ଆଉ ପାଟଣେଶ୍ୱରୀ ହେଲେ ସମଗ୍ର ପାଟଣା ଷ୍ଟେଟର ଇଷ୍ଟ ଦେବତୀ। ଆଚ୍ଛା। ଇଷ୍ଟ ଦେବୀ ସେ। ତ ସେ ସମଲେଶ୍ୱରୀ ଯେନ୍ ପୂଜା ପାଉଥିଲେ, ତାଙ୍କୁ କେନ୍ତା ହିସାବରେ ଆଣିଥିଲେ ଆଉ ତାଙ୍କୁ କେନ୍ତା କରି ସ୍ଥାପନା କରି କରି ଇନ ପୂଜା ପାଉଛନ୍? ନାଇଁ, ସେ ତ ଆଣଲା ସମୟରେ ଆଗ ତ ପ୍ରାୟ ଅନେକ ଜାଗାରେ ସେଟା ଗୁଡ଼ାକ ପୂର୍ବରୁ ପ୍ରଚଳିତ ଅଛି, ଡାକିଦେଲେ ସାଙ୍ଗେ ଧରିକିରି ସେମାନେ ଆସୁଥିଲେ, କିମ୍ବା ଗୁଆ, ମାନେ ରୂପାର ଫରୁଆ ଭିତରେ ଗୁଆ ରଖିକରି ବି ତାଙ୍କୁ ଆବାହନ କରି ଅଣାଯାଉଥିଲା, ଯୋଉଟା କି ବର୍ତ୍ତମାନ ସୁଦ୍ଧା ବି ଏଠି ଆଉ ଅନେକ ଦେବାଦେବୀଙ୍କର ବି ଆମର ପ୍ୟାଲେସରେ ପୂଜା ପାଉଛନ୍ତି ସେମିତି ରୂପାର ଫରୁଆ ଭିତରେ ଗୁଆ ରହିକରି। ତ ସେଇଠିକୁ ଆଣିକରି ଯେତେବେଳେ ସ୍ଥାପନା କରି ତାଙ୍କୁ ମାନନା କଲେ, ମାନନା କଲେ ପଛେ ତ ମନ୍ଦିର ତିଆରି ହେଲା। ସେ ମନ୍ଦିରରୁ ଇଏ ତାପରେ ତାଙ୍କର ରାଜଧାନୀଟା ଥିଲା, ମାନେ ଘରଟା ଥିଲା, ପ୍ୟାଲେସଟା ଥିଲା ଆଗ ଓଲ୍ଡ ପ୍ୟାଲେସ। ଆଚ୍ଛା। ଏ ଓଲ୍ଡ ପ୍ୟାଲେସର ବାଡ଼ା ଭିତରେ ଗୋପାଳଜୀ ଥିଲେ, ସେଟା 1896 ଖ୍ରୀଷ୍ଟାବ୍ଦରେ ସେଟା ମଧ୍ୟ ପୃଥ୍ୱୀରାଜ ସିଂଦେଓ ଇଏ କରିଥିଲେ। ଆଚ୍ଛା। 1896। ସେତେ ଦିନୁ ସମଲେଶ୍ୱରୀ ପୂଜା ପାଇ ଆସୁଛନ୍। ହଁ। ଆମେ ସମସ୍ତେ ବଲାଙ୍ଗୀର ଲୋକ ବାକ୍ନୁ ଆମେ ଶୁନିଛୁଁ ଯେ ଗୁଟେ ବୁଢ଼ୀ ମାଟି ଥିଲେ, ଯେ କି ତାଙ୍କୁ ଝିଅ ହିସାବରେ ପୁରା ରଖୁଥିଲେ, ତାଙ୍କର ସାଙ୍ଗେ କଥା ହଉଥିଲେ, ସମଲେଇଙ୍କୁ ପୁରା ସେ ପୂଜା କଲା ବେଲକେ ତା ମାନେ ଗୁଟେ ମା ଝିଅର ସମ୍ପର୍କ ହିସାବରେ ସେ ପୂଜା କରୁଥିଲେ ବୋଲି ଶୁନିଛୁ। ଏଇଟା କେତେ ଦୂର ସତ୍ ହେ? ଏଇଟା ସାଲେଭଟାରେ ବି ଗୋଟେ ଖମାର ଅଛି ରଜା ଘର। ସାଲେଭଟାରେ ଗୋଟେ ଦିଶ୍ରୀ ପରିବାର ଅଛି। ଆଚ୍ଛା। ସେ ଦିଶ୍ରୀ ପରିବାରରୁ ମାନେ ଗୋଟେ ଭାଇ ଜମା ଆସିକରି ଏଠି ମା ସମଲେଇଙ୍କୁ ପୂଜା କଲେ। ଆଉ ଗୋଟେ ଦିଶ୍ରୀ ପରିବାର ପୂଜା କଲେ ପାଟଣେଶ୍ୱରୀଙ୍କୁ। ଆଚ୍ଛା। ଏମାନଙ୍କୁ ଜମି ବାଡ଼ି ଦେଇକରି ରାଜା ତାଙ୍କର ସବୁ ଖଞ୍ଜା ଦେଇକରି ଏ ତାଙ୍କୁ ସେନେ ରଖିଥିଲେ। ତ ସେ ଗୋଟେ ବୁଢ଼ୀ ଯେତେବେଳେ ପୂଜା କରୁଥିଲେ, ସେ ବୁଢ଼ୀ ସେ ବି ସ୍ୱୟଂ ସମଲେଇ ବାଗିର ଦିଶନ୍। ସମସ୍ତେ କହେସନ୍ ସେଟା। ସମସ୍ତେ କହେସନ୍, ମୁଁ ବି ଦେଖିଛି ତାଙ୍କୁ ଯେ ସେ ସ୍ୱୟଂ ସମଲେଇ ବାଗିର ସେ ପୁରାପୁରି ଦିଶନ୍। ଆଉ ଗୋଟେ ବିଶ୍ୱାସ ଯୋଉ ବି ଲାଗେ, ସେ ବି ବହୁତ ଗୋରା ଫୋରା ହେଇକିରି ଥିଲେ ଟିକେ, ଆଉ ସେ ତାଙ୍କର ଯେନ୍ କତରିଆ ବନ୍ଦରିଆ ଆଗର ସେ ପିନ୍ଧିକରି ସେ ପିନ୍ଧିଥିଲେ। ଆଚ୍ଛା। ସେ ପିନ୍ଧି ଥାଇ କରି ତାକୁ ଯେମିତି ଗୋଟେ ଝିଅକେ ଯେନ୍ତା ତାର ମାନେ ଗୋଟେ ମା ଇଏ କରେ, ଏଇ ମାନେ ଯେନ୍ତା କିଏ କୌଣସି କାଠି ନେଇ ଗଲେ, ଇଏ ନେଇ ଗଲେ ଯେନ୍ତା କହୁଥିଲେ, ସେ ବି ସେଟା କହୁଥିଲା। ତାଙ୍କର ଝିଅକେ ଯେନ୍ତା ଟ୍ରିଟ୍ କରସନ୍, ହେନ୍ତା କରୁଥିଲେ। ତାର କପଡ଼ା ପାଲଟି ଦଉଥିଲେ, ତାକେ ଗଧଉଥିଲେ, ଏ ଉଠ, କେତେ ବେଳ ତକ ଶୋଇଛୁ, ଉଠ, କାଠି କର, ଇଏ କର, ସେ କର, ମାନେ ଅନେକ ଜିନିଷ ସେ ଯେପରି ଝିଅକୁ ମା ଇଏ କରେ, ସେପରି ସେ ମଧ୍ୟ ତାକୁ ଇଏ କରୁଥିଲେ। ତ ଆମେ ଯେନ୍ ସମସ୍ତେ କହେସନ୍ ଯେ ବଲାଙ୍ଗୀରର ଯେନ୍ ସମଲେଶ୍ୱରୀ ଅଛନ୍, ଯେନ୍ ଗୁଟେ ପୁରା ପ୍ରତ୍ୟକ୍ଷ ହିସାବରେ ଅଛନ୍, ଆଉ ସେ କଥା ବି ହଉଥିଲେ ତାଙ୍କର ସାଙ୍ଗେ, ଇଟା ସତ୍ ଏ, ତାର ମାନେ ଯେ ମା ଏନ୍ତା ହିସାବରେ ସେନୁ ପୂଜା ପାଇ ଆସୁଛନ୍ ବଲାଙ୍ଗୀରରେ ବୋଲି। ହଁ, ବୁଢ଼ୀ ମାନେ ଯେ ପୂଜା କରୁଥିଲେ, ସେ ଦିଶ୍ରୀ ପରିବାରର, ମୋର ରମତଗମ ହେଇଯାଉଛି। ସିଏ ତାମାନେ, ମାନେ ମୁଁ କନଫର୍ମ ଏଇ ବାବଦରେ ଦେଖିଛି ବି ତାଙ୍କୁ, ଯେ ସେ ପୁରାପୁରି ତାଙ୍କର ସାଙ୍ଗରେ କଥା ହଉଥିଲେ। ଥରକର ଗୁଟେ କଥାଟେ କହୁଛି, ମାଙ୍କର ସାମାନ ଥରେ ସବୁ ଚୋରି ହେଇଗଲା, ତାଙ୍କର ଅଳଙ୍କାର, ଯାହା ଅଳଙ୍କାର ପିନ୍ଧିଥିଲେ, ସେ ଅଳଙ୍କାର ସବୁ ଚୋରି ହେଇଯାଇଥିଲା। ଚୋରି ହେଲା ପରେ ସକାଳୁ ଯେତେବେଳେ ବୁଢ଼ୀ ଆସିକିରି ଦେଖିଛି ମାକେ, ବଲା, "ଆରେ ଏଇ," ମାନେ ତାକେ ରାଣ୍ଡି ଆଟକୁରିନୁ ବି ସେ ସପି ଦେଇଛେ ତାର ମାନେ ସେ। ଆର୍ ଆଗର ଗାଳିଟା ଏନ୍ତା ଥିଲା। ହଁ, ହଁ, ହଁ। ତ ସେ ଆକାରେ ତାଙ୍କୁ ସେ ସପିକିରି କହିଛେ, ସବୁ ଯାକର ଦେଇଦେଲୁ, ବଇଥା ଇହାଦେ, ନଙ୍ଗଳା ହେଇକିରି ବଇଥା ଇହାଦେ। କେନୁ ଆନବୁ ଯେ ପିନ୍ଧବୁ ଇହାଦେ? ବଲାକେ ସମଲେଇ ତାକେ ତାର ମାନେ କହିଛନ୍ ଯେ କାହିଁ ଏନ୍ତା ହଉଛୁ, ମତେ କାହିଁ ଗାଳି ଦଉଛୁ? ଆର୍ ମୋର୍ ସାମାନ ଦେଖି ଯା, ଗୁଟେ ଜାଗାରେ ବିକ୍ରି ହଉଥିଲା, ସେଟା ବିକ୍ରି ହେଇ ନାଇଁ ପାରଲା, ସାମାନ ଧରିକିରି ମୋର୍ ଆଉଛି। କାହିଁକି ତୁଇ ମୋର୍ ସାମାନ ନାଇଁ ରଖିପାରେ ସେ, ତୁଇ କାହିଁ ଏନ୍ତା ହଉଛୁ? ଏଇଟା ଗୁଟେ, ମାନେ ଆମେ ମାନେ ଶୁଣିଛୁ ଏଇ କଥାଟା, ଆର୍ ପ୍ରକୃତ ସତ କଥା, ଜାଣଲା କଥା ଏଇଟା। ଆଉ ପ୍ରକୃତରେ ସାମାନ ଆସିକରି ସେ ଆଣିକିରି ଦେଇ ଦେଇଛି। ସମଲେଶ୍ୱରୀ ମନ୍ଦିର ପୂଜକ ଟଙ୍କଧର ଦିଶ୍ରୀ ଅକ୍ଷ। ଇନ ପୂଜା, ସବୁଦିନର ପୂଜା ନିୟମ କେନ୍ତା ଅଛେ, କାଣା କେନ୍ତା ହିସାବରେ ପୂଜା ପାଏସନ୍ ମା? କାହିଁ ମା ସମଲେଶ୍ୱରୀ ଗଡ଼ଜାତ ଅମଲୁ ଇ ବଲାଙ୍ଗୀର ଯେନ୍ ସ୍ଥିତରେ ଅଛନ୍, ସେନୁ ପୂଜା ପାଇ ଆଉଛନ୍। ବଲାଙ୍ଗୀରବାସୀ ମା'ଙ୍କର ସେବା କରି ଆସିଛନ୍। ପିଢ଼ି ବାଇ ପିଢ଼ି କରି ମା ସମଲେଶ୍ୱରୀଙ୍କର ନୀତିକ୍ଳାନ୍ତିରେ ପୂଜା ଚାଲି ଆସିଛେ। ମା'ଙ୍କର ପ୍ରତିଦିନ ନୀତିକ୍ଳାନ୍ତି ସ୍ନାନରୁ ଶୟନ ତକ୍ ମା'ଙ୍କର ସେବା ରହିଛେ, ଯେନ୍ ସେବାରେ ପୂଜକ ପରିବାର ଆଜି ତାଙ୍କର ପିଢ଼ି ବାଇ ପିଢ଼ି ଧରିକରି ଚଲେଇ ଆସିଛନ୍। କଥା ଶୁନା ଅଛେ ଯେ ପହଲା ଯେତେବେଲେ ରଜା ଇନକେ ଆନିଥିଲେ ମା'ଙ୍କୁ, ତାଙ୍କର୍ ନାଁ ଥିଲା ଶାକମ୍ବରୀ ଦେବୀ। କିନ୍ତୁ ଯେତେବେଲେ ଧୀରେ ଧୀରେ ପାଟନା ସାମ୍ରାଜ୍ୟ ବିସ୍ତାର ହେବାର୍କେ ଲାଗଲା, ସେତେବେଲେ ସମରେଶ୍ୱରୀ ବୋଲି ତାଙ୍କର୍ ନାଁ ହେଲା। ଆର୍ ଧୀରେ ଧୀରେ ଅପଭ୍ରଂଶ ହେଇକିରି ସମଲେଶ୍ୱରୀ ନାଁ ହେଇଛେ। ଇଟା ଲୋକ୍ କହେସନ୍, କିନ୍ତୁ ଆମେ ସମଲେଶ୍ୱରୀଙ୍କୁ ମା ହିସାବରେ ଆମର୍ ବଲାଙ୍ଗୀରରେ ସବୁ ଲୋକମାନେ ପୂଜା କରସନ୍, ତାଙ୍କୁ ମା ମାନସନ୍, ଆର୍ ତାଙ୍କର୍ ଭାବନା, ତାଙ୍କର୍ ମନସ୍କାମନାକେ ମା ପୂର୍ଣ୍ଣ ବି କରସନ୍। ଆଜିର୍ ଲାଗି ଏତ୍କି, ଫେର୍ ଦେଖା ହେମା ଆର୍ ଗୁଟେ ଏପିସୋଡ଼ରେ। ଜୁହାର।